ହ୍ୟାଲୋ, ନମସ୍କାର ଦର୍ଶକ ବନ୍ଧୁ। ଆମେ ଇଟା ଲିସୁନପାଲି ଯାଇଥିନୁ। ଆଜି ଇଟା ତମର ବୁଡ଼େନ ବ୍ଲକ କେ ଯୋଉ ଲିସୁନପାଲି, ବୁଡ଼େନ ବ୍ଲକ ଲିସୁନପାଲି ଗାଁ ଯାଇଥିନୁ, ନୂଆପଡ଼ା ଜିଲ୍ଲା। ସେନ ପ୍ରୋଗ୍ରାମ ହେଲା ଆମର। ପ୍ରୋଗ୍ରାମଟା ଭଲ୍ ହେଲା। ଆଉ ଗାଁର ଲୋକ୍ ବି ଖୁସି ହେଲେ, ଆଉ ନୂଆ ନୂଆ ଶାସ୍ତ୍ର ମାନେ ବି ପଚାରିଥିଲେ ଆମର ରମାକାନ୍ତ ବାବୁକେ, ଉତ୍କଣ୍ଠକେ, ସବୁ ଶାସ୍ତ୍ର ମାନେ ନୂଆ ନୂଆଟା ମାନେ ବି କହେଲେ। ଆଉ ଆମର ସାହୁ ଟିଭି ଚ୍ୟାନେଲରେ ଆସବା ଏ ସବୁ ଜିନିଷ୍ ମାନେ। ଆଉର୍ ଗାଁର ଲୋକ୍ ବି ପୁରା ଖୁସି ହେଲେ। ଆର୍ ବବା, ଆଜିର୍ ପ୍ରୋଗ୍ରାମ କେନ୍ତା ଲାଗଲା? ଭଲ୍ ଲାଗଲା। ଭଲ୍ ଲାଗଲା ତ? ଗାଁର ଲୋକ୍ ପୁରା ଫୁଲ୍ ଖୁସି ହେଇଗଲେ। ଶିବରାତ୍ରି ପ୍ରୋଗ୍ରାମ ଥିଲା ଏଟା। ଆଉ ଆମର ତ ପ୍ରୋଗ୍ରାମ କଣ୍ଟିନ୍ୟୁ ଥିଲା, ହେଥିର୍ ଲାଗି ଟିକେ ଲେଟ୍ ହେଇଗଲା। ଶିବରାତ୍ରି ଉପଲକ୍ଷେ ଆମେ ପ୍ରୋଗ୍ରାମ କଲୁ। ଆର୍ ଶନି ବବା? କମିଟି ବାଲେ ବି ଭଲ୍ ଥିଲେ, ଭଲ୍ ଲାଗଲା। ହଏ, ହଏ। ପେଣ୍ଡିଂରେ ଥିଲା, ଆଜି ଶିବରାତ୍ରି ଉପଲକ୍ଷେ ପ୍ରୋଗ୍ରାମ କରିଥିନୁ। ଆଉ ଆଜି ଯିମୁ ଖପ୍ରାଖୋଲ ରେଙ୍ଗାଲି। ରେଙ୍ଗାଲି। ସେନକେ ଯେତେକ ବି ଦର୍ଶକ ବନ୍ଧୁ ଅଛନ୍, ସମସ୍ତେ ଆସ, ଫୁଲ୍ ମସ୍ତି କର୍ମା, ପୁରା ବୋବାଲ କର୍ମା, ସକାଲ ତକ୍ ପୁରା ଆମର ଦଣ୍ଡଟା ଦେଖବେ। ଯେନ୍ ଆଜ୍ଞା ମାନେ ବି ଆମର ବେଞ୍ଜାରିନ୍ ଦଣ୍ଡ ନୃତ୍ୟକେ ଭଲ୍ ପାଏସନ୍, ସମସ୍ତେ ଆଏବ। ଆଜି ଆମର ରେଙ୍ଗାଲି ଗାଁରେ ଆମର ପ୍ରୋଗ୍ରାମ ଅଛେ, ଫୁଲ୍ ମସ୍ତି କର୍ମା, ମଜା କର୍ମା। ଆଉ ଆଜି ଆମର ଯେନ୍ କି ରମାକାନ୍ତ ବାବୁ ଆଉ ଉତ୍କଣ୍ଠ ବାବୁ କରି ତ ସେ ସାହୁ ଦାସ। ସେମାନେ ଆଜି ଡୁଙ୍ଗରିପାଲି ଯାଇଛନ୍। କାଏଁଥିର୍ ଲାଗି ବେଲେ ଆଜି ତାକର୍ ଗୀତ ଗୋଟେ ରେକର୍ଡିଂ ଅଛେ, ହେଥିର୍ ଲାଗି ଅପଡେଟ୍ରେ ନେଇ ଆସନ୍ ନା ସେମାନେ। ଆଉ ଆଜି ସମସ୍ତେ ରେଙ୍ଗାଲିକେ ଆସବେ। ଆଉ ମାଷ୍ଟର, କେନ ଅଛ ଏଟା? ସାହୁ ଆଜ୍ଞା ଘର୍ ଦିନି କେଁ? ଆଲୁଚପ୍ ଖେମା, ଏଇନା ପୁରା ଫେମସ୍ ଅଛେ ଆଲୁଚପ୍। ଏବେ ଏଟା ମିର୍ଚା ଛାନୁଛନ୍। ହଏ, ସମସ୍ତେ ଜଗିଛନ୍ ଏଟା। ତ ଦର୍ଶକ ବନ୍ଧୁ। କୁଣ୍ଠ ଆଜ୍ଞା। ଆରେ ଯୋଉ ଖାଇବା ଲାଗି ଟାପରେ ଉତରିଛୁ ସବୁ ଗାଡ଼ିରେ। ସୋ, ଆସ। ଆର୍ ଲାଲା ଦା? ହଁ ଦା। ଆଲୁଚପ୍ ଯେନ୍ତା ଭଲ୍ ଲାଗ୍ସି, ଆମର୍ ଖରିଆର୍ ରେ ବି ଏତେ ଭଲ୍ ନାଇଁ ଲାଗେ। ମୁଇଁ ତ ନାଇଁ ଖାଇବାର୍ ଦାଦା, ଇନେ ଖାଇଲେ ଜାନମି କେନ୍ତା ଲାଗ୍ସି। ବହୁତ ଥର ଏନକେ ଆସଲେ ଏନେ ଏକା ଖାଇସୁଁ। ହେନ୍ତା କେଁ? ତ ସମସ୍ତେ ଆସନ୍ ରେଙ୍ଗାଲିକେ, ଫୁଲ୍ ମସ୍ତି କର୍ମା। ଆର୍ ଆମର୍ ଦଣ୍ଡକେ ସକାଲ ତକ୍ ଦେଖବାଟା, ପୁରା ସକାଲ ତକ୍ ଦେଖବା, ଫୁଲ୍ ବୋବାଲ କର୍ମା, ମସ୍ତି କର୍ମା। ତ ଦର୍ଶକ ବନ୍ଧୁ, ଜୟ ଜଗନ୍ନାଥ, ରଖୁଛି।